ଆଜ୍ ପହ୍ଲାରୁଆ ଦିନଟେ ହେଇଛେ ଆମର୍ ଲାଗି, ଯେନ୍ଟା କି ଚାଷୀର୍ ଲାଗି ଗୁଟେ ବହୁତ ଖୁସିର୍ କଥା ଆଜ୍ଞା। ଇ ଡୁଲିଟା ଯମୁନା ଚାଷ ହଉଛେ, ଆର ଡୁଲି ଗୁଟେ ଭିନ୍ନ ଧରଣର ଧାନ କରାହେଇଛେ, ଇଟା ବି ଯମୁନା ଚାଷ ହେବା। ଆମର୍ ଗାଁର ଭାଇ ଦେଇ ପୁଅ ପୁତ୍ରା, ଆମର୍ ମା ମାଉସୀ ନାନୀ ବହେନ ମାନେ ଆସିକରି ଆଜ୍ଞା, ଇ ଡୁଲି ମାନକୁ ଆମର୍ ଗୁଟେ ପରିବାର, ଚକନି ଏଡ଼କିଟେ ଗାଁ, ଗୁଟେ ପରିବାର ହେଇକରି ଆମେ ସମସ୍ତେ ଚଲୁଛୁ। ଆମର୍ ଚାଷୀ ଏକତା ଜିନ୍ଦାବାଦ ସବୁଦିନେ ହେଇକରି ରହେବା। ଆର୍ ଇ ଚଷମା ଲଗା ଆର୍ ବୁଟ ପିନ୍ଧା ଚାଷୀ ନେତା ଯେତକି ପାରୁଛ ଚାଷୀ ମାନକର୍ ନୁ ଦୁରିଆ ହେବାର୍ କେ ଚେଷ୍ଟା କର, ନା ତ ଧର୍ମ ଦରବାର ତମର୍ ନୁ ହିସାବ ନେବା। ବେରାରେ କାଲି ଗୋରି ଗାଧୁଏ କଲେ ଉଷା। ଆର୍ କାଲିର୍ କୁରା ବାଲି ମୋର୍ ଜନମ, ଜନମ ହୋ ଗୋରିର କୁଲ ଛୁଛାରେ। ବେଲାରେ ବାତ ରଖ ଈଶରେ ଚମ୍ପା ପିଏ ରସ। ଆର୍ ମା ଘରେ ଝିଅର କେ ମୋର୍ ବୟସ, ବୟସ ହୋ କାନ୍ଦେ ତ ରସ ରସରେ। ବେଲାରେ ହଲ ଫାନ୍ଦି ଗଲି ରେ ଅବରା କସରା। ଆର୍ ତୀର ନାଇଁ ନେବୁ ନିଗା କମଲା, କମଲାରେ ତୋ ଭାଇ ଭୁଖେ ତ ମଲା ରେ। ଜୁହାର ଦର୍ଶକ ବନ୍ଧୁ, ଯେ ଆପଣମାନେ ଚିନ୍ତା କରୁଥିବେ, ଆର୍ ଗୁଟେ ଲୋକ ପ୍ରବାଦରେ କଥା ଅଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଚାଷ କାମ ଯାହାର କେଡ଼େ ସୁଖ ତାହାର, ସେହି ସିନା ଦୁନିଆକୁ ଯୋଗାଉଛି ଆହାର। ଚାଷୀ ଦୁନିଆକେ ଆହାର ଯୋଗଉଛେ, ଇ କଥାର ସତ୍ୟତା ଅଛେ, କିନ୍ତୁ ଚାଷ କାମ ଯାହାର ଆର୍ କେଡ଼େ ସୁଖ ତାହାର ବଲବାରଟା ଆପଣମାନେ ଦେଖୁଥିବେ ଆଜ୍ଞା ଇ ଅବସ୍ଥାରେ, ଯେ ଯେନ୍ ଲୋକମାନେ କହୁଛନ୍ ଯେ ପ୍ରକୃତରେ ଚାଷୀର୍ ଲାଗି ଯାହାର ଦରଦ ନାନ, ତମେ ଚାଷୀର୍ ଲାଗି କହ। ଆଜ୍ଞା, କହବାର୍ କେ ଆମେ ଚାହୁଁଛୁଁ, ଯେନ୍ ଚାଷୀ ମୁଡ୍ ତଲ୍ ଆର୍ ଗିଜ୍ ଉପର କରି କରି କାଦୋ ସରସର ହେଇକରି ଆପଣମାନେ ଦେଖୁଥିବେ ପହ୍ଲା ରୁଆ ଚାଲିଛେ ଆଜ୍ଞା ଇଟା। ଯେ ଆମର୍ ଇ ଚାଷୀ ନୁ କଲେକ୍ଟର ପଇସା ଖାଉଛେ, CSO ପଇସା ଖାଉଛେ, MLA ପଇସା ଖାଉଛେ, ଇ ଚାଷୀ ନୁ ଲୁଟି ପୁଟି କରି ଅଫିସର ନୁ ନେଇକରି ଆଜ୍ଞା ପିଅନ ତକ୍ ସବ୍ ଚାଷୀ ନୁ ପଇସା ଖାଉଛନ୍। ଯଦି ସତ୍ ସାହସ ରଖୁଛନ୍ ଯେ ଆମେ ଚାଷୀର୍ କଟନୀ ଛଟନୀର୍ ପଇସା ହଉ, 5 କେଜି 4 କେଜି କାଟବାରଟା ହଉ, କିମ୍ବା ଛତିଶଗଡ଼ ନୁ ଧାନ ମିଲ୍ ଭିତରେ ପୁରେଇ କରି ଆମର୍ ଇନିର୍ ଚାଷୀ 1600-1700 ତୁ ଧାନ ବିକବାର କଥା ହଉ, ଚଷା ଲକ୍ଷେ ଜୀବ ପୁଷା ଭିତରେ ଇ ଅଫିସର ମାନେ ବି ଗୁଟେ ଗୁଟେ ଜୀବନ ଆଜ୍ଞା ଚାଷୀ ସମକୁ ପୁଷୁଛେ। ଯେ ଦେଖୁନ୍, ଇ ପ୍ରକାର କଷ୍ଟ ଉଠେଇ କରି, ଭାରେ ବୋହି କରି, କାଦୋ ସରସର ହେଇ କରି, ପହ୍ଲା ପିଟି କରି ଆମେ 6 ମାସ, 5 ମାସ ପରେ ଯେନ୍ ଶସ୍ୟ ଉତ୍ପାଦନ ହଉଛେ, ଯେନ୍ ଚାଷୀ ସମସ୍ତଙ୍କର ପେଟେ ଆହାର ମୁଠେ ଯୁଗଉଛେ, ସେହି ଚାଷୀ ନୁ ଲୁଟବାର କେ ଆଜ୍ ଦୁନିଆ ବସିଛେ ଆଜ୍ଞା। ଇ ଚାଷୀର ଜବ ତକ୍ ଉନ୍ନତି ନାଇଁ ହୁଏ, ସେତକି ଦିନ ତକ୍ ଗୁଟେ ସୁସ୍ଥ ସବଳ ସମାଜ ଗଠନ ନାଇଁ ହେଇପାରେ। ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ବି ନିକଟ ଭବିଷ୍ୟତରେ 36 ପ୍ୟାକେଟ ଧାନ 1700 ଟଙ୍କା ରେଟରେ ବିକିଛେଁ, ଆର୍ 10ଟା ପ୍ୟାକେଟ ଧାନ ମୋର ବି ଗଜା ହେଇକରି ପଡ଼ିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇନ୍ତା ପ୍ରକାରର ଚାଷୀ କଷ୍ଟ ଉଠଉଛେ ପ୍ରକୃତରେ, ଆର୍ ଦୁନିଆର ପେଟେ ଆହାର ଯୁଗାବାର ସାଙ୍ଗେ ସାଙ୍ଗେ ଚଷା ବେଲେ ଆଜ୍ଞା ଲୋକ ଟୁକେଲ ବି ନାଇଁ ଦିଅନ୍। କେ ଗୀତ ପଦେ ନାଇଁ ଗାଏଲେ ନାଇଁ ଫବେ ବୋଲିକରି କହେସନ୍ ମୋର ପ୍ରିୟ ଦର୍ଶକ ବନ୍ଧୁ। ତ ଯେତକି ଜାନବା, ଆମେ ତ ପ୍ରଫେସନାଲ କଳାକାର ନୁହେସୁଁ ଆଜ୍ଞା, ଯେତକି ଜାନମା ପଦେ ଦୁଇ ପଦ ଗୀତ ପଦେ ଆପଣମାନଙ୍କର ସାମ୍ନାରେ ପହ୍ଲା ରୁଆ ଉଧେ ନିଶ୍ଚିତ ରହେବା ମୋର ପ୍ରିୟ ଦର୍ଶକ ବନ୍ଧୁ। ଯେନ୍ ଦିନୁ ହରି ମଥୁରା ଗଲେ, ଗୋପୁର କେ ପାସରି ନେଲେ, ଗୋପୁର କେ ପାସରି ନେଲେ। ଯେତେ ଯାଟା କଲେ ବି ତୋର 16 ବୟସ ଆରୁ ଆଏବା କେଁ। ହଇ କିରେ ନିଆଲି ଫୁଲ, ସବୁଦିନେ ତୋର ଚିକନ ଚାକନ ରହେବା କେଁ। ମୋର ପ୍ରିୟ ଦର୍ଶକ ବନ୍ଧୁ, ଚଷମା ଲଗେଇ କରି, ପ୍ୟାଣ୍ଟ ସାର୍ଟ ବୁଟ ମାଡ଼ି କରି ଯେନ୍ ମାନେ ଚାଷୀର ହକ୍ ଲାଗି ଲଢୁଛନ୍, ଚାଷୀର ନ୍ୟାୟ ଲାଗି ଲଢୁଛନ୍, ଆମେ ତ ସେ ଇମାନଦାର ଚାଷୀ ନେତା ମାନଙ୍କୁ ଶହେ ସଲାମ କରୁଛୁଁ ଆଜ୍ଞା। କିନ୍ତୁ ତଥାକଥିତ ମୋର ଚାଷୀ ନେତା ମାନେ, ଯେନ୍ ମାନେ ଚାଷୀର ସମସ୍ୟା ହାଲ କରବାର ନାଁରେ କୋଟି କୋଟି ଟଙ୍କା ଚାଷୀର ନୁ ଲୁଟି କରି ଲୁଟ ତରାଜ ଚାଲିଛେ, ସତର୍କ ସୂଚନା ଦେଇ ନଉଛୁଁ। ଇ ପ୍ରକାର ପରିଶ୍ରମ ଯେନ୍ ମାନେ ଡୁଲିକେ ନାଇଁ ଉତରି, ଚାଷ କାଣା ନାଇଁ ଜାନି, ସେମାନେ ଇହାଦେ ଚାଷୀର ହିତ ଲାଗି ଚାଷୀ ନେତା ବୋଲୁଛନ୍। ଚଷମା ଆର୍ ପ୍ୟାଣ୍ଟ ସାର୍ଟ ପିନ୍ଧଲା ଲୋକ୍ କେଭେ ଚାଷୀ ନେତା ନାଇଁ ହେଇପାରେ। ଯାହାର ଦମ୍ ଅଛେ ଚାଷ କର୍ମୁ ବୋଲଛ, ଯେନ୍ ମାନେ ଚାଷୀ ଲୋକ, କାଦୋ ସାଙ୍ଗେ ଯେନ୍ ମାନେ ପରିଚିତ, ମାଏଟ୍ କେ ମା ବୋଲୁଛ, ମାଟିର କହରନ କେ ଆମେ ଜୁହାର କରସୁଁ ଆଜ୍ଞା। ଯେନ୍ ମାନେ ଚାଷୀ ନେତା ବୋଲୁଛ, ଦିନେ ଡୁଲିକେ ଉତରି ଦେଖ, କାଦୋର ସାଙ୍ଗେ ପାହାଟେ ରଖ, ତାପରେ ଚାଷୀର ଲାଗି ଲଢ଼ବ ଯେ। ଫବାରେ ପ୍ୟାଣ୍ଟ ସାର୍ଟ ବୁଟ ଚଷମା ମାଖି କରି ଚାଷୀ ନେତା ବୋଲି କରି କିଛିଟା ନୀତି ନିୟମ କାଗଜ ପତ୍ର ପଏଟ କଲା ଲୋକ ଚାଷୀର ନୁ ଯେନ୍ ଲୁଟବାର କେ ଚାଷୀ ନେତା ହେଇଛ। ପ୍ୟାଣ୍ଟ ସାର୍ଟ ଚଷମା ଲଗେଇ କରି କାଲକେ ଚାଷୀ ନେତା ହେଇକରି MLA ticket ମାଗମୁ ବୋଲି କରି ଯେନ୍ ମାନେ ଅପେକ୍ଷାରେ ଅଛ, ଧର୍ମ ଦରବାରରେ ତୁମର ବିଚାର ହେବା। ଆର୍ ଯଦି ଦମ ଅଛେ, ସତ୍ ସାହସ ରଖୁଛ, ଡୁଲିକେ ଉତର, କାଦୋକେ ଉତର, ତାପରେ ଚାଷ କାଣା, କେତେ ତକଲିଫରେ ଚାଷ ଟିକେ ହଉଛେ, ଆର୍ ଚାଷୀ କେନ୍ତା କରି ଶସ୍ୟ ଅମଳ କରୁଛେ, ତାପରେ ଜାନି ପାରବେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆପଣ ମାନେ ଅନୁଭବ କରୁଥିବେ, ଇ ବ୍ୟକ୍ତି ଗୁଟେ ଚ୍ୟାନେଲ ଚଲାଲା ପରେ, ମୁଇଁ ଗୁଟେ ଚାଷୀ ଘରର ଛୁଆ ଆଜ୍ଞା, ମୋର ବି ଜମି ବାଡ଼ି ଅଛେ, ପହଲା ରୁଆ ଚାଲିଛେ। ଆମର ଖେତ ଖଲାର ଦୃଶ୍ୟ, ଆମର ଗାଁ ଆର୍ ପାଖର ଆଖର ଅଞ୍ଚଳର ଲୋକ ଯେନ୍ ମୋର ଭାଇ ଦେଇ ମାନେ ଅଛନ୍, ମୋର ନାନୀ ବହେନ ମାନେ ଅଛନ୍, ମୋର ନବଯୁବକ ଭାଇ ବହେନ ମାନେ ଅଛନ୍, ସେମାନେ ଦେଖୁନ୍, ଇଟା ପାଏନ୍ ଅଛେ, କାଦୋ ଅଛେ, ଆର୍ ଇ ସାଙ୍ଗେ ଆଜ୍ଞା, ଆଜ୍ ପହଲା ରୁଆ ଦିନଟେ ହେଇଛେ ଆମର ଲାଗି, ଯେନ୍ଟା କି ଚାଷୀର ଲାଗି ଗୁଟେ ବହୁତ ଖୁସିର କଥା ଆଜ୍ଞା। ଇ ଡୁଲିଟା ଯମୁନା ଚାଷ ହଉଛେ, ଆର ଡୁଲି ଗୁଟେ ଭିନ୍ନ ଧରଣର ଧାନ କରାହେଇଛେ, ଇଟା ବି ଯମୁନା ଚାଷ ହେବା। ଆମର ଗାଁର ଭାଇ ଦେଇ ପୁଅ ପୁତ୍ରା, ଆମର ମା ମାଉସୀ ନାନୀ ବହେନ ମାନେ ଆସିକରି ଆଜ୍ଞା, ଇ ଡୁଲି ମାନକୁ, ଆମର ଗୁଟେ ପରିବାର, ଚକନି ଏଡ଼କିଟେ ଗାଁ, ଗୁଟେ ପରିବାର ହେଇକରି ଆମେ ସମସ୍ତେ ଚଲୁଛୁ। ଆମର ଚାଷୀ ଏକତା ଜିନ୍ଦାବାଦ ସବୁଦିନେ ହେଇକରି ରହେବା। ଆର୍ ଇ ଚଷମା ଲଗାର ବୁଟ ପିନ୍ଧା ଚାଷୀ ନେତା ଯେତକି ପାରୁଛ ଚାଷୀ ମାନଙ୍କର ନୁ ଦୁରିଆ ହେବାର କେ ଚେଷ୍ଟା କର, ନା ତ ଧର୍ମ ଦରବାର ତମର ନୁ ହିସାବ ନେବା।